ହ୍ୟାଲୋ, ହାଇ, ନମସ୍କାର ଫ୍ରେଣ୍ଡସ୍, ମୁଇଁ ଶ୍ରୁତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଶ୍ରୁତି ସମ୍ବଲପୁରୀ କ୍ରିଏସନ୍ ଆଣ୍ଡ ବ୍ଲଗ୍କେ। ଆଶା କରମି ମା ସମଲେଇଙ୍କର କୃପାରୁ ସମସ୍ତେ ବହୁତ ଭଲସେ ଥିବେ। ମୁଇଁ ବି ବହୁତ ଭଲ୍ ହେଇଗଲିନ କାଫି ସାରା। ଆଉ ଆପଣମାନେ କେନ୍ତା ଅଛନ୍, ନିଶ୍ଚୟ କମେଣ୍ଟ ମାଧ୍ୟମରେ ମତେ ଜଣାବେ। ଆଉ କିନି ହେ, ଏଛନିକା ମୁଇଁ ଯାଉଛେଁ ହୁମା, ବାହାରଲିନ ଏଟା। ଆଉ ଗଲେ ମୁଇଁ କାଣା କାଣା କରୁଛେଁ, କାଣା ନାଇଁ ଯେ, ସିଓର ଆପଣମାନଙ୍କୁ ଟିକେ ଟିକେ ଦେଖାମି, ଯଦି ହେବା ବେଲେ। ଆଉ କାହିଁ ଯାଉଛୁ ହୁମା ଯେ, ଆପଣମାନେ ଟୁ ବି କଣ୍ଟିନ୍ୟୁ, ମୋର୍ ବ୍ଲଗ୍ରେ କଣ୍ଟିନ୍ୟୁ ରହୁନ୍, ଆପଣମାନେ ସବୁ କିଛି ଜାଣିପାରବେ ମୁଇଁ କାହିଁ ଯାଉଛେଁ, କାଣା କରୁଛେଁ, କାଣା। କିଏ ଏଇଟା ଦେଖି ପକନ୍, କାଣା କହୁଛେ ଯେ। ତ ବାହାରୁଛୁ। ଆପଣମାନେ ବି ମୋର୍ ସାଙ୍ଗେ ଚାଲୁନ୍, ଯିମା ହୁମା। କାହିଁ ଯାଉଛେଁ ମୁଇଁ, ଯଦି ହେବା ବେଲେ ପଛେ କହେମି, କାଁ ହେଲେ ଲେଟ୍ ହେଇଗଲାନ। ମୁଇଁ ବାହାରୁଛେଁ ଆଉ ଯାଉଛେଁ ଗାଁକେ, ଗାଁନୁ ହେଇକିରି ଆମେ ଯିମୁ। ହାଏ, ହ୍ୟାଲୋ, ନମସ୍କାର। ଆମେ ଇହାଚିନି ଇଟା ବାହାରଲୁନ, ଦେଖ, ଆମର୍ ଦିଦି ଇଟା ମତେ ରାପି ଦଉଛନ୍। ଆମେ ଇହାଚିନି ଯିମୁ। ଛେଇ ଯାଉଛେ କେଡ଼େ ଦୂର, ଜର୍ ଚଢ଼ଉଛନ୍ ଯେ। ଜର୍ ଚଢ଼ କେଡ଼େ ଦୂର ଯାଉଛେ। ଇହାଚିନି ଆମେ ଇହାଚିନି ବାହାରଲୁନ, ଇଟା ଯିବାର୍ ଲାଗି ରେଡି ହଉଛୁ। ଇହାଚିନି ଇଟା ଦିଦି ମତେ ରାପି ଦଉଛନ୍, ସମସ୍ତେ ବାହାରଲେନ। ରହିଥ ଆମେ। ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍ ଲାଷ୍ଟ ତକ୍, ଆମେ କାଣା କାଣା କରୁଛୁ ଯେ ସିଓର ଆପଣମାନଙ୍କୁ ଆମେ ଦେଖାମୁ। ହେଲା, କାଟ। ତ ଫ୍ରେଣ୍ଡସ୍ ମାନେ, ଇଟା ଆମେ ବାହାରି ପଡ଼ଲୁନ ହୁମା ଯିବାର୍ ଲାଗି। ଆଉ ଏଛନିକା ଏଟା ମୁଇଁ ସାହସପୁରେ ଟିକେ ଭିଡିଓ କରିଛେଁ। ଇନ ଆମର୍ ଗିରି ଗୋବର୍ଦ୍ଧନ ମନ୍ଦିର୍ ଅଛେ, ଯେନ୍ଟା କି ନୁହେଁ କମ୍ପ୍ଲିଟ୍ ହୋଇତାଲ୍ ହେନ ଯାତ୍ରା ବି ହେସି, ଗୋବର୍ଦ୍ଧନ ପୂଜା ହେସି। ଏବେ ଏଟା ରିସେଣ୍ଟଲି ସରିଛେ। ମୁଇଁ ଗୋବର୍ଦ୍ଧନ ପୂଜା ତ ଦେଖି ନାଇଁ ଯାଇଥାଇ ଏଥର, ମୋର୍ କିଛି ପର୍ସନାଲ୍ ଇସ୍ୟୁସ୍ ଲାଗି। ଆଉ ଏଟା ମୁଇଁ ପହଞ୍ଚି ଗଲୁ, ମୁଇଁ ନାଇଁ, ଆମେ ପହଞ୍ଚି ଗଲୁ ହୁମା। ଆଉ ପୁରା ଏଭେ ପୁରା ବହୁତ ବଢ଼ିଆ ହେଇଗଲାନ। ଆଉ ହୁମାରେ ଗୋଟେ ପାର୍କ ବି ଅଛେ, ସେ ପାର୍କ ଖୁଲା ନାଇଁ ହେଇଥାଇ। ତ ଫ୍ରେଣ୍ଡସ୍ ମାନେ, ଏଟା ଆମେ ପହଞ୍ଚିକରି ନଦୀ ନିକେ ଯାଉଛୁ ଗୋଡ଼ ହାତ ଧୋଇବାର୍ ଲାଗି ସବୁ। ଆଉ ଏଇଟା ଟିକେ ମୁଇଁ ଭିଡିଓ ଜଷ୍ଟ କରିଦଉଥିଲି, ଆପଣମାନେ ଭିଡିଓକେ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍, ସବୁ କିଛି ଜାଣିପାରିବେ। ହାଏ, ହ୍ୟାଲୋ, ନମସ୍କାର। ଆମେ ଆଜକା ପହଞ୍ଚି ଗଲୁନ। ଦେଖ, ଆମେ ନାଚି ଯାଉଛୁ, ଯାଉଛୁ ନିହାତି, ଆମେ ନାଚି ଯିମୁ ହେଇକି। ଜଲ୍ଦି କିନା। ତ ଫ୍ରେଣ୍ଡସ୍ ମାନେ, ଏଟା ଆମେ ନଦୀ ଆଡ଼କେ ଯାଉଛୁଁ। ଆଉ ମୋର୍ ଭାଇ ବହେନ୍ ମାନେ ଏନ ଏଟା ନର୍ଦୁଛନ୍। ଦେଖୁନ୍, ବହୁତ ଉତ୍ପାତ ହେସନ୍, ପୁରା ଏକ୍ସେସ୍ ଉତ୍ପାତରେ କିଛି ବି ସୀମା ନାଇଁ ଥାଇ ତାକର୍ ପାଖେ। ଯେତେବେଲେ ମାନେ ତିନି ଚାରି ଜଣ ମିଶି ଯାଏସନ୍ ନା, ତେବେଲେ। ଏଟା ଆମେ ନଦୀ ପଟକେ ପଲେଇ ଯାଉଛୁଁ ଗୋଡ଼ ହାତ ଧୋଇବାର୍ ଲାଗି। ଆଉ ଆକ୍ଚୁଆଲି କହିଦେଉଛେଁ, ଆମେ ହୁମା ମନ୍ଦିର୍ କାହିଁ ଯାଇଥିଲୁ ଯେ, ମୋର୍ ବଡ଼ ବାପା ଘରେ ଖିଚଡ଼ି ଦଉଥିଲେ ହେଦିନେ କାର୍ତ୍ତିକ୍ ମାସେ। ଏଟା ହୁମା ମନ୍ଦିର୍ ଏଟା ଖିଚଡ଼ି ଦଉଥିଲେ। କାଁ ହେଲା ଯେ ଦଉଥିଲେ, ସେଟା କହେବାର୍ ଲାଗି ମୋର୍ ପାଖେ ପରମିସନ୍ ନାଇଁନ। କାଁ ହେଲା ଯେ ଡ୍ୟୁ ଟୁ କିଛି ପର୍ସନାଲ୍ ଇସ୍ୟୁ, ଆମେ ଗୋଟେ ପର୍ସନାଲ୍ ଜିନିଷ୍ ଲାଗି ଖିଚଡ଼ି ଦିଆ ହଉଥିଲା। ତ ଆପଣମାନେ ବୋଧେ ବୁଝିଯିବେ। ଆଉ ଏଇଟା ଆମେ ବାହାରି ପଡ଼ଲୁନ। ତ ଏଇଟା ଆମେ ବାହାରି ପଡ଼ଲୁ ବେଲେ ତଲକେ ଏଇଟା ଗୋଡ଼ ହାତ ଧୋଇ ଯାଉଛୁ ସବ୍। କାଁ ହେଲା ଯେ ଆମେ ଫେର୍ ମନ୍ଦିର୍ ବି ଦର୍ଶନ କର୍ମୁ। ମନ୍ଦିର୍ ଦର୍ଶନ କଲା ପରେ ବାକି କାଣା କାଣା ହଉଛେ ତ ସିଓର କହେମି। ଆଉ ଏଇଟା ଗୋଟେ ପଥର ଯେନ୍ ଦେଖୁଛନ୍ ବୁଡ଼ି ଯାଇଛେ। ଇ ପଥର ଦିନୁ ଦିନକେ ଟିକେ ଟିକେ ବଢ଼ୁଛେ। ବେଲେ ଆଘୁ ଟିକେ ଛୋଟ୍ ଥିଲା, ଦିନୁ ଦିନକେ ଟିକେ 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 ବଢ଼ୁଛେ। ଆଉ ଏନ ଦେଖ, ଇଟା ହଉଛେ ସେ ପଥର। ଆଉ ଏନ ତ ଜାନିଛନ୍ ହୁମା, the learning temple of Huma, Huma ବକ୍ର ମନ୍ଦିର୍ ଲାଗି ଯେତ୍କି ବିଶ୍ୱବିଖ୍ୟାତ୍ ଏ, ତାର୍ ଆଉ ଗୁଟେ କାରଣ ଅଛି, ଯେନ୍ଟାକି ମାଛ, କୁଡ଼ୁ ମାଛ ଏଟାକେ ନାଇଁ ଖାନ୍ କେହି, ଏଥିର୍ଲାଗି ବି ପ୍ରସିଦ୍ଧ ଏ। ଆଉ ଏକ୍ଚୁଆଲିରେ ମହାନଦୀ ହୁମାନ କିନି ଦୁଇ ଭାଗ ହେଇଯାଇଛେ। ଆଉ ଯେନ୍ ଦୁଇ ଭାଗ ହେଇଛେ, ଦୁଇ ଭାଗ ହେଲା ପରେ କିନି ହେ ଯେନ୍ ଟିକାକ ରହେସି, ଯେନ୍ ମାଛ୍ ରହେସନ୍, ସେଟାକେ ମଛେନ୍ଦ୍ରୀ ଘାଟ ବୋଲିକିରି କୁହାଯାଏସି। ଜଷ୍ଟ ଟିକେ ଜାଗାରେ ରହେସନ୍, ଆର ଫାଲ୍କେ ନାଇଁ ଯାନ୍ ସେମାନେ। ଏମାନେ ବହୁତ ସେଫଲି ରହେସନ୍ ଇନ ମାଛ୍ ମାନେ। ଆଉ ଇନ ତଲେ କିନି ସୁନା ପିନ୍ଧି, ଗୁନା ପିନ୍ଧି ନାଗ୍ ମାନେ ଅଛନ୍, ଯେନ୍ଟା କି ବଡ଼୍ ବଡ଼୍ ମାଛ୍ ମାନେ। ଏଟା ହୁମା ମେଲା ବେଲେ କିନି ଏଟାକୁ ଡକା ହେଇକିରି ପୂଜା କରାହେସି। ଆଉ ଇନ ଏଟା ଦେଖୁନ୍, ବିସ୍କୁଟ୍ ଫିକୁଥିଲେ, ଆମେ ବି, ମୁଇଁ ବି ଫିକିଛେଁ, ସଭେ ମାଛ ମାନଙ୍କୁ ଖାଇବାର୍ ଲାଗି। ଆଉ କିନି ଇନ ମୁଇଁ ଯାହା ଶୁନବାର୍ ଲାଗି ପାଇଲି, ଯାହା ଜାନବାର୍ ଲାଗି ପାଇଲି, ଲଡ୍ଡୁ ବିକା ଯାଏସି, ଯେ କି ଚାଉଲ ଲଡ୍ଡୁ ବନା ହେଇଥିସି, ଏଟା ବିକସନ୍। ବାକିରି ଇଥର କାଁ ହେଲା ଯେ ଚାଉଲ ଲଡ୍ଡୁ ବିକା ନାଇଁ ଯାଇଥାଏ ବେଲେ, କାର୍ତ୍ତିକ ପୂର୍ଣ୍ଣିମା ପରେ ଘାଟ ପୂଜା ହେସି, ଯେନ୍ଟାକେ କି ମଛିନ୍ଦ୍ରୀ ଘାଟ, ଯେନ୍ ଘାଟର ନା ହୁମାର, ସେଟା ନାଇଁ ହେଲା ପରେ ଚାଉଲ୍ ଭୋଗ ଦିଆ ନାଇଁ ଯାଏ। ତ ବୋଧେ ସେଟା କିଛି ଥିବା ତାକର୍ ପ୍ରଥା, ମୁଇଁ ତ ସେଟା ନାଇଁ ଜାଣିଥାଇ, ଇଥର ପହେଲା ଜାନଲି। ଆଉ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍, ସବୁ କିଛି ଜାଣିପାରବେ। ଏଇଟା ମୁଇଁ ଟିକେ ମନ୍ଦିରର ଭିଡ଼ିଓ କରିଦେଇଥିଲି, ଆଉ ଏଇଟା ସବୁ ଟିକେ ମନ୍ଦିରର ସବୁଆଡ଼େ କିନ୍ଦ୍ରେଇ ଦେଇଛେଁ। ଆଉ ଦେଖୁନ୍ ଆପଣମାନେ। ତ ଫ୍ରେଣ୍ଡସ୍ ମାନେ, ହେଟା ଆମେ ମାନେ ବାହାର୍ କରୁଛୁଁ ସବୁ ଫୁଲ୍ ଚାଉଲ୍, ଯେନ୍ଟା କି ଘରୁ ଆମେ ନେଇକରି ଯାଇଥିଲୁ ପୂଜା କରବାର୍ ଲାଗି, ମନ୍ଦିର୍ ଭିତର୍କେ ଯିବାର୍ ଲାଗି। ଆଉ ହୁମାର ଷ୍ଟୋରି ମୁଇଁ ଆଗ୍କେ ବତାମି ଆପଣମାନଙ୍କୁ, କାଣା ଏକ୍ଚୁଆଲିରେ ହୁମା ଷ୍ଟୋରି କାଣା କୁହାଯାଏସି, ଇତିହାସ କାଣା କହେସି ଯେ। ଆଉ ଏଇଟା ଯେନ୍ କାଲି ଗାଈ, ଗୁଟେ ଗାଈଟେ ଥିଲା, ଆଉ ଏଇଟା ଟିକେ ଟିକେ ବାହାରଟା ସୁଟ୍ କରିଦେଇଛେଁ, ଭିତର୍କେ ମୋବାଇଲ୍ ଏଲାଉ ନାଇଁ। ଆଉ ଏଇଟା ଆମେ ଖାଇ ବସି ଯାଇଛୁଁ, ବିସ୍କୁଟ୍, ମିକ୍ସଚର୍ ଆଉ ଯେ କଦେଲ। ର, ର, ର। ଦେଖ ଫ୍ରେଣ୍ଡସ୍ ମାନେ, ଏଇଟା ମୁଇଁ ହୁମା ପଲେଇ ଆସିଛେଁ। ଇଟା ଫ୍ରେଣ୍ଡସ୍ ମାନେ, ମୁଇଁ ମାଛ୍ ମାନଙ୍କର୍ ଟିକେ ଭିଡ଼ିଓ ସୁଟିଂ କରିଦେଇଥିଲି। ଆଉ ଏକ୍ଚୁଆଲିରେ ହୁମା କେ ନି ହେ, ହୁମା ପାଖେ ଗୋଟେ ଗାଁଟେ ଅଛି, ହୋତାପାଲି ଗାଁ। ସେ ଗାଁରେ ଆଘୋ ବୋଇଲେ ଜମିଦାର ମାନେ ରହୁଥିଲେ। ସେ ଜମିଦାରଙ୍କର ବହୁତଟେ ଗାଏ ମାନେ ଥିଲେ। ଆଉ ଗାଏ ଡେଲି କିନି ନଦୀ ଖଣକେ ଗୁଟେ ଗାଏ ଚରୁହାଟେ ଗଉର୍ ଲୋକଟେ ଚରେଇ ଆନୁଥିଲା। ଆଉ ଚରେଇ ଆନୁଥିଲା ବେଲେ କିନି ହେ ସେ ଗାଏ ଭିଲି ନାଇଁ କେଁ, ଗୁଟେ ଗାଏ ଡେଲି ବୋଇଲେ ଭୁସୁଡ଼ିକିରି ପଲେଇ ଆଏସି ଇଫାଲକେ। ତ ଦିନେ ଗାଏ ଚରୁହା କାଁ କଲା କି, ନାଇଁ, ମୁଇଁ ଯାଏସିଁ ଦେଖ୍ମି କହିକି ତାର୍ ଲେଞ୍ଜେ ଲେଞ୍ଜେ ଯେତେବେଲେ ଆସ୍ଲା ନଦୀ ଆର ଫାଲକେ ତାର୍ ଲେଞ୍ଜ ଧରିକିରି, ତ ସେ କିନି ଦେଖବାର୍ ଲାଗି ପାଏଲା ଯେ ସେ ଗାଏଟା ଯାଉଛେ ଆଉ ଗୁଟେ ପଥର୍ ଉପରେ ଆପେ ଆପେ ତାର୍ ପହ୍ନାରୁ ଗୁରସ୍ ପଡ଼ି ଯାଉଛେ ଆପେ ଆପେ। ତ ସେନୁ ସେନ୍ତା କରି ସବୁଆଡ଼େ ଚହଲ୍ ହେଲା। ତାପରେ ମନ୍ଦିର୍ ବନା ହେଇଛେ। ଆଉ ମନ୍ଦିର୍ ବନା ହେଇଛେ, ବହୁତ ଲୋକ୍ କହେସନ୍ ମନ୍ଦିର୍କେ ବିଶ୍ୱକର୍ମା ନିର୍ମାଣ କରିଛନ୍ ବୋଲିକିରି। ହେଥିର୍ ଲାଗି ମନ୍ଦିର୍ର ସେଟା ଗୁଟେ ଫାଲକେ ଢଲି ଯାଇଛେ କହିକିରି। ଆଉ କେତେ ଜଣ ବୈଜ୍ଞାନିକ ମତ ଦେସନ୍ ଯେ ମହାନଦୀରେ ଯେନ୍ ଆସୁଥିବାର ବନ୍ୟା ଯୋଗୁଁ ତାକର୍ ଭୂଚଳନ ଯେନ୍ ହେସି, ସେ ଭୂଚଳନ ଲାଗି ବୋଲିକିରି ଇ ସବୁ ହେସି କହିକିରି। ତ ଆଉ ବି ଲୋକଙ୍କର ବିଶ୍ୱାସ ଅଛେ ଯେ ମନ୍ଦିର୍ କେତେ ବର୍ଷ ଥରେ ଗୁଟେ ଫାଲକେ ଢଲସି। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଟିଲ୍ ଲାଷ୍ଟ ତକ୍, ସବୁ କିଛି ଜାଣିପାରବେ। ତ ଫ୍ରେଣ୍ଡସ୍ ମାନେ, ଇଟା ଆମେ ଆର ଫାଲକେ ବାହାରି ପଡ଼ଲୁ ଖାଇ ଖୁଆ ସାରିକିରି। ଏକ୍ଚୁଆଲିରେ ଖାଇଲା ଭିଡ଼ିଓ ମୁଇଁ ନାଇଁ କରିଥାଇ, କାଁ ହେଲା ଯେ ବଡ଼ ବାପାର ତାଙ୍କର୍ ଅଫିସ୍ ଷ୍ଟାଫ୍ ଆସିଥିଲେ, ତାପରେ ମୋର୍ ଦାଦାର ଷ୍ଟାଫ୍ ଆସିଥିଲେ, ଆଉ ଅଫିସ୍ ଷ୍ଟାଫ୍, ତାପରେ ବହୁତ ଜଣ ଆସିଥିଲେ। ତାଙ୍କର୍ ଆଗରେ ତ ମୁଇଁ ହେଥିର୍ଲାଗି ଭିଡ଼ିଓ କିଛି ନାଇଁ କରି। ଆମର୍ ବହୁତ ରିଲେଟିଭ୍ ଅଛନ୍, ମୁଇଁ ଯେନ୍ତା କହିଥିଲି, ତ ହେଥିର୍ଲାଗି ଭିଡ଼ିଓ ନାଇଁ କରି। ତ ଫ୍ରେଣ୍ଡସ୍ ମାନେ, ଏଇଟା ମୁଇଁ କହୁଛେ ଯେନ୍ତା ଆର ଫାଲକେ ବାହାରି ପଡ଼ଲୁ ଆମେ। ଆଉ ବୋଧେ ଟିକେ ଟିକେ ମନ୍ଦିର୍ ଦିଶବାର୍କେ ଲାଗଲାନ। ଆଉ ମୁଇଁ ଯାଉଛେଁ, ଏଇଟା କିଛିଟା ପିକ୍ସ ଇନ ଏଡ଼୍ କରିଦେଇଛେଁ। ଆଉ ଏକ୍ଚୁଆଲି ମୁଇଁ ଭାବୁଥିଲି କି ସରିଗଲା, ତାପରେ ଯେତେବେଲେ ଫେର୍ ପଛେ ଦେଖିଲି, ଇମାନେ ଆର ଫାଲର୍ ତ ଭିଡ଼ିଓ ନାଇଁ ଏଡ଼୍ କରି କହିଲି, ଫେର୍ ଆର୍ ଥରେ ଭିଡ଼ିଓକେ ଆର ଫାଲର୍ଟା ମୁଇଁ ଏଡ଼୍ କରିଛେଁ। ଆଉ ଏଇଟା ଆମେ ପହଞ୍ଚି ଗଲୁନ। ଇନ ଅଛନ୍ ପଥର ସେନି ମା, ମୁଇଁ ନାଇଁ ଜାନିଥାଇ, ଏଥର ଜାନଲି। ଆଉ ଯେନ୍ଥିର୍ ଲାଗି କି ପଥର ମାନେ ଉପଲିସି କି କାଣା ହେନ୍ତା, ଆଉ ହେନୁ ଅଛେ ବଲସନ୍, ହେନ୍ତା କହୁଥିଲେ। ମୁଇଁ ହେନ୍ତା ପାଇଛେଁ। ମୁଇଁ କି ଭିଡ଼ିଓ ମାଧ୍ୟମରେ କିଛି ରଙ୍ଗ ଇନଫରମେସନ୍ ପ୍ରୋଭାଇଡ଼ କରବାର୍ ଲାଗି ନାଇଁ ଚାହେଁ। ଆଉ ଯାହା ଜାନିଛେଁ ମୁଇଁ ତାହା କହୁଛେଁ। ଇଟା ଆମେ ଧୀରେ ଧୀରେ କିନି ଉପରକେ ଚଢ଼ି ବସ୍ଲୁ, ଶ୍ୟାମା କାଳୀ ପୀଠ ବୋଲି ଲେଖା ହେଇଛେ ଆଗ। ଆଉ ଏନେ ଗୁଟେ ମାଛ୍ କଟାଟେ ଅଛେ। ହୁମା ମନ୍ଦିରେ ମାଛ୍ କେ ନାଇଁ କାଟନ୍, ମାଛ୍ କଟା କହେସନ୍ ସେଥିକେ। ଗୁଟେ ମାଇଝିଟେ ଲୁଭେ କାଟି ନେଇଥିଲା ସେଟେ ମାଛ୍ କେ, ବେଲେ ସେ ଏନ୍ତା ପଥର ପାଲଟି ଯାଇଛେ, ଯେନ୍ଟା ଏଇଟା ଭିଡ଼ିଓରେ ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ। ଏଇଟା ସେ ମାଇଝି। ଆଉ ଏଇଟା ଆମେ ଫେର୍ ଉପରକେ ଚଢ଼ି ପକାଲୁ। ହେନ୍ତା ଇନର୍ ମାଛ୍ କେ କେହି ବି ନାଇଁ କାଟନ୍ କହେସନ୍। ଯଦି କାଟ୍ବେ କହେଲେ ପଥର ପାଲଟି ସେଥିର୍ ପରେ ତ କେହି ନାଇଁ ବି କାଟ୍ବାର୍। ଆର୍ ନାଇଁ କାଟ୍ବାର୍ କଥା, ଯେହେତୁ ମହାପ୍ରଭୁଙ୍କ ରୂପ ଏ। ଆଉ ଏଇଟା ଶିବ ଶୁଇଛନ୍, ତାଙ୍କର୍ ଉପରେ ମା କାଳୀ। ଏଇଟା ଫ୍ରେଣ୍ଡସ୍ ମାନେ କିନି ବହୁତ ବିରାଟକାୟ ମୂର୍ତ୍ତିଟେ ଏ। ଆଉ କିନି ଇନ ଏଇଟା ଏବେ ବୋଧେ କଲର୍ କରା ହଉଛି କେଁ, ଆଘୁ କଲର୍ କରା ନାଇଁ ହେଇଥାଇ। ବେଲେ ଏବେ ବୋଧେ ଯେତେ ନୂଆ ନୂଆ, ମାନେ 2-4 ବର୍ଷ ବୋଧେ କଲର୍ ନାଇଁ ହେଇଥାଇ। ତାପରେ ଏଇଟା ନୂଆ ନୂଆ କଲର୍ ହେଇଛେ। ତ ଆମେ ହୁମା ଶିବ ମନ୍ଦିର ପ୍ରାୟ ଥର ଯାଏସୁଁ, ପ୍ରାୟ ବହୁତ ଥର ଯାଏସୁଁ। ବାକି ମୁଇଁ ନଦୀର ଆର ଫାଲ୍କେ କିନି ଖାସ୍ କରି ଏଇଟା ଦୁଇ ନମ୍ବର ଥର ଆସ୍ଲି, ନାହେଲେ ଇ ଫାଲ୍କେ ହେତ୍କି ନାଇଁ ଆସୁ। ମାନେ ହୁମା ମନ୍ଦିର ଆମେ ପ୍ରାୟ ଯାଏସୁଁ। ଆଉ ଏଟା ଲେଖା ହେଇଛେ ଶ୍ୟାମାକାଳୀ ପୀଠ ହୁମା ବୋଲିକରି। ଆଉ ମୁଇଁ ଏଇଟା ସବୁଆଡ଼େ ଟିକେ ଟିକେ କିନ୍ଦ୍ରେଇ ଦଉଛେଁ, ଭିଡ଼ିଓକେ ଦେଖେଇ ଦଉଛେଁ। ଆଉ କିନି ଆମର୍ ଏଇଟା ଟିକେ ମୁଇଁ ମହାନଦୀର ଭ୍ୟୁଜ୍ ବି ଇନ ଆଗ୍କେ ଟିକେ କ୍ୟାପଚର୍ କରିଦେଇଛେଁ। ଏଇଟା ହଉଛି ମହାନଦୀର ଭ୍ୟୁଜ୍। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ସିଓର ଲାଇକ୍ଟେ ଆଉ କମେଣ୍ଟଟେ କରିବେ। ଯଦି ଭଲ୍ ଲାଗୁଛେ ଭିଡ଼ିଓ ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ନିକେ ସେୟାର କରିବେ। ଆରୁ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ।